Hello friends. Good morning, welcome back to my YouTube channel. କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସମସ୍ତେ ଭଗବାନଙ୍କ କୃପାରୁ ଭଲ୍ ଥିବେ ଆଉ ଆମେ ମାନେ ବି ଭଲ୍ ଅଛୁଁ। ଆଜି ମୁଇଁ ଆସିଛେଁ ଘରକେ। ଆଜି ନାଇଁ, ମାନେ କାଲି ଠାନୁ, ପରଦିନ ଠାନୁ ଆସିଲିନ। ଆମ ନାନୀ ଘରକେ ଟିକେ ଯାଇଥିଲୁ, ଦୁଇ ତିନିଟା କାମ ଥିଲା। ଗୁଟେ ବିହାଘର ଯାଇଥିଲୁ, ତାପରେ ଯେ ଆମର୍ ଘରକେ ବି ଯାଇଥିଲୁ, ଆଉ ସେ ମୋ ନାନୀ ଘରକେ ବି ଟିକେ ଯାଇଥିଲୁ। ଏନ୍ତା ତିନି ଚାରିଟା କାମ ଥିଲା ବେଲେ ସବୁକେ ଆଟେଣ୍ଡ କରି କରି ଗୁଟେ ଘରକେ ଆସିଛୁଁ। ଆଉ ମତେ ଇନେ ସେ ଛାଡ଼ିଦେଲେ, ତାପନେ ଯାଇଛନ୍ ସମ୍ବଲପୁର। କାଁ କରିକି ଗୁଟେ ବିସର୍ଖିଆଟେ ଅଛେ। ମୋର୍ ବୋହୂ ଖରାପ ହେଇଗଲେ, ମୋର୍ ବଡ଼ ବାପାଙ୍କର ବୋହୂ, ମାନେ ନିଜର୍ ହିନ, ବହୁତ ଭଲ୍ ଥିଲେ, ଲେକିନ୍ କାଁ କର୍ମା ବେଲେ ତ ବିସର୍ ତ ଖାଇ ଲାଗ୍ବା। ବେଲେ ହେଥିର୍ ଲାଗି ବୋଲି ଇଟା ବିସର୍ ଖାଇବାର୍ ଲାଗି ବୋଲି ମୁଇଁ ଇନକେ ଆସିଯାଇଛେଁ। ସବୁ କାମ୍ ସରିଯିବା, ତାପରେ ଫେର୍ ଯିମି ସମ୍ବଲପୁର। ଇଏ ନିନ, ଇଏ ତ ଯାଇଛନ୍, ତାପନେ କେନ ଛୁଟି ନେଇ ପାରବେ କି? ବେଲେ ବାପା ଜଣକୁ କହିଦେଇଛନ୍, ତାପନେ ଏନ୍ତା ବିସର୍ ରାନ୍ଧିଦେବେ। ବେଲେ ଖାଇ ଖୁଆ କରି ସବୁ କାମ୍ ଟିକେ ସାରି କରି ଫେର୍ ଯିମି ନ। ଇଟା ସକାଲର୍ ଟାଇମ୍ ହେଇଛେ 7 ବଜିଛେ, ବଟ୍ କେତେ ଖରା କରୁଛେ ଦେଖୁନ୍, ଏତେ ଖରା ପୁରା। ଝାରସୁଗୁଡ଼ା ସାଇଡ଼୍ ତ ଆପଣମାନେ ଜାନିଥିବେ, ସବୁଥିରୁ ପୁରା ହାଇ ଟେମ୍ପରେଚର୍ ଥିସି ଇନ। 7 ବଜେ ବି ପୁରା ରାଓ ଖରା କର୍ଲାନ। ଉପରକେ ଏତ୍କି ବେଲେ କାଣା ଉପରକେ ଆସ୍ତି କି, କପଡ଼ା ତ ଶୁଖେଇ ଆସିଛେଁ ଗାଧି ସାରି କରି। ସେ ବଡ଼ ବାପା ଗୁଟେ ଆସିଛନ୍, ତାପନେ ବିସର୍ ରାନ୍ଧିଦେବେ। ତାପନେ ବିସର୍ ରାନ୍ଧି ସାରିଲା ପରେ ପାଏନ୍ ପୁନା ଟିକେ ଛଡ଼େଇ ଦେମି ଆମର୍ ଦୁହି କଟ୍ଟାକେ, ଆଉ ତାପରେ ଫେର୍ ରନ୍ଧା ବଢ଼ା ମୁଇଁ କର୍ମି। ବେଲେ ମୋର୍ ସାଙ୍ଗେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ମୁଇଁ ଆପଣମାନଙ୍କୁ ବତଉଛେଁ କି କେନ୍ତା କର୍ଲି, କାଣା କର୍ଲି ଯେ ଆଜର ଦିନର୍ଟା। ସୋ ଇନ ଦେଖୁନ୍, ସକାଲର୍ ଟାଇମ୍ ହେଇଥିଲା ଏଇଟା 6 ବଜିଥିଲା, ଆଉ ମୁଇଁ ନାସ୍ତା ବନେଇ ସାରିଥିଲି ନ ବାକି ମାନଙ୍କର୍ ଲାଗି ବୋଲି। ଆଜି ଟିକେ ଜଲ୍ଦି ଜଲ୍ଦି ସବୁ କରୁଥିଲି। ବାପାଙ୍କର୍ ଲାଗି, ତାଙ୍କର୍ ଲାଗି କରିଥିଲି ନାସ୍ତା, ତାପରେ ମୋର୍ ଲାଗି ଖାଲି ନି କରିଥାଇ ନ। ବେଲେ ଇନ ସେ ଓଟ୍ସ ଯେନ୍ ଥିସି, ବେଲେ ଓଟ୍ସ ମୁଇଁ ବହୁତ ଖାଏସି ଟିକେ ହେନ୍ତା। ବେଲେ ଓଟ୍ସ ଇଟା ମୁଇଁ ଗ୍ରାଇଣ୍ଡ ଟିକେ କରି ପକାଲି। ସବୁଦିନ କେନ୍ ଥର କେନ୍ତା ଓଟ୍ସର ଥରେ ଥରେ ଚକେଲ୍ କରସି, ଓଟ୍ସର କେନ୍ ଥର ଅପେ ବନାସି କି କେନ୍ ଥର ଜଷ୍ଟ ହେନ୍ତା ସେ ଫ୍ରୁଟ୍ସ ମାନ ସବୁ ଦେଇକରି ଗୁରସ୍ ଆଉ ହନି ଟିକେ ଦେଇକରି ଯେନ୍ ନି ଖାଏସନ୍ କେଁ, ହେନ୍ତା ଟାଇପ୍ର କରସି। ମାନେ ସବୁବେଲେ ଗୁଟେ ଗୁଟେ ଟାଇପ୍ର ହିଁ ଭଲ୍ ନି ଲାଗେ କିନି। ବେଲେ ଆଜି ମୁଇଁ କରୁଥିଲି ଇଟା ଓଟ୍ସର ଏନ୍ତା ଟିକେ ପିଠା ଟାଇପ୍ର ବନେଇ ଦଉଥିଲି ନ, ଖାଲି ଜଷ୍ଟ ସବୁ ସବଜି ଫବଜି କାଣା ଟିକେ ଦେଇଦେମି ବୋଲି ଭାବଲି। ଆଉ ଇନ ଟିକେ ଗ୍ରାଇଣ୍ଡ କରିଦେଲି ପହେଲା ମୁଇଁ ଓଟ୍ସକେ। ବୁତରାଲେ ହେଲେ ହେସି ଯେ, କେତେବେଲେ ବୁତରାବେ, ମନେ ହେଲା ଟାଇମ୍ ନି ଥାଇ ଆଜି, ବେଲେ ହେଥିର୍ ବୋଲି ମୁଇଁ ନି ବୁତରେଇନ। ତାପରେ ଇନ ମା ହେଟା ତାକର୍ ଲାଗି ସେ ପୋହା ଛିଟକୁଥିଲେ, ପୋହା ଆଉ ସେ କଦଲୀ କାଙ୍କଡ଼ା ଦେଇକିନା ଛିଟକିମି ବୋଇଲେ, ହେଟା ତାକର୍ ଲାଗି ସେଟା ଛିଟକିଲେ। ଆଉ ମୋର୍ ଲାଗି ମୁଇଁ ଇଟା ଓଟ୍ସ କରୁଥିଲି, ବାପା ତ ତାକର୍ ଲାଗି ଅଟା ଚକେଲେ କରିଥିଲେ। ସେ ବିସର୍ ଦେଇ ଆସ୍ବେ କିନି ସେ ବଡ଼ ବାପା ଗୁଟେ, ବେଲେ ହେଥିର୍ ଲାଗି ବୋଲି ସବୁ ଜଲ୍ଦି ଜଲ୍ଦି ଟିକେ ଇନ କରି ପକଉଥିନୁ ଆମେ। ଇନ ଦେଖୁନ୍, ସେ ଯେନ୍ ମୁଇଁ ଓଟ୍ସକେ ଗ୍ରାଇଣ୍ଡ କରିଥିଲି, ହେଥି ଇନ ଟିକେ ଦେଇଦେଲି ଜିରା ପାଉଡର ଆଉ ଗୁଲମରିଚ ପାଉଡର ବି ଟିକେ ଦେଇଦେଲି। ହେନ୍ତା କିଛି ଯେନ୍ ମାନେ ଦେସନ୍ ମାନେ ମସଲା ପାଉଡର ବି ଦଉଥିବେ, ମାନେ ମୁଁ ଜଣେ ଜଣେ ଦେସନ୍, ମୁଇଁ ଜାନିନି, କିନ୍ତୁ ହେନ୍ତା ମୁଇଁ ଜଷ୍ଟ ଖାଲି ଜିରା ପାଉଡର ଆଉ ଗୁଲମରିଚ ପାଉଡର ଟିକେ ଦେଇଦେସି। ଆଉ ଇନ ଦେଇଦେଇଥିଲି ମୁଇଁ ଗାଜର, କ୍ୟାପ୍ସିକମ୍। ଗାଜର କେନ୍ କାଣା କାଟିଥିଲି ବୋଧେ, ସେଟା ସ୍କିପ୍ ହେଇଯାଇଛେ। କ୍ୟାପ୍ସିକମ୍ ଇନ ଦେଇଦେଲି, ତାପରେ ଇନ ଦେଇଦେଲି ଟମାଟର, ଆଉ ସବୁକେ ଟିକେ ନୁନ୍ ଦେଇକରି, ନୁନ୍ ଯେନ୍ ମାନେ ଦେସନ୍, ଚିନି ବି ଦେସନ୍, କିନ୍ତୁ ମାନେ ମିଠା ଲାଗଲେ ଭଲ୍ ଲାଗେ, କାଁ କରି ତୁନ୍ ଶାଗ୍ ମାନ ସବୁ ପଡ଼ିଛେ ବେଲେ ମୁଇଁ ନୁନ୍ ଟିକେ ଦେଇକରି ହେଟା ଇନ ପାଏନ୍ ଦେଇକିନା ଟିକେ ଗୁଲିଦେଲି। ଆଉ ଇ ଜାଗାରେ ସେ ଏନ୍ତା ଯେନ୍ତା ସେମ୍ କରିଥିଲି ସବଜି ଫବଜି ସବୁ ଦେଇକରି, ହେନ୍ତା ଇ ଜାଗାଥି ମୁଇଁ ଏନ୍ତା ଟିକେ ଚକେଲ୍ ଟାଇପ୍ର କରିଦଉଛେଁ। ଆପଣ ମାନେ ଯଦି ଚାହେଁବେ ବେଲେ ଇ ଜାଗାଥି ଅପେ ବି କରିପାରବେ, ଅପେ ବି ମୁଇଁ କରସି, କିନ୍ତୁ ନି କରିନ ଆଜି ଅପେ। ଜଲ୍ଦି ଜଲ୍ଦି କରବାର୍ ଥିଲା ମତେ, ଜଷ୍ଟ ଗୁଟେ ହାଲକା ଫୁଲକା ଯେନ୍ତା ଗୁଟେ ପିଠାଟେ ବନେଇ ଦିଅ, ଖାଇଦେମି ବୋଇଲି। ଭୋକ୍ କରିଥିଲା ନ ବହୁତେ, ବହୁତ ଜଲ୍ଦି ଉଠି ଯାଇଥିଲି ନ ପୁରା, ଆଜି 4:30 କେତେବେଲେ ଉଠି ଯାଇଥିଲି ନ। ଜଲ୍ଦି ଉଠିଲେ ଟିକେ ଜଲ୍ଦି ଭୋକ୍ ନି କରସି କେଁ? ଆଉ ୟୋଗା ଏକ୍ସରସାଇଜ କଲେ ତ ଯେନ୍ତା କରି ବେଶୀ ଭୋକ୍ ଲାଗ୍ସି। ଯେନ୍ ଦିନ ଯଦି ଏନ୍ତା ବିଜି ଥିମି ମୁଇଁ, ଯଦି କରି ନି ପାରମି ବେଲେ ସେଦିନ ପଛେ ମତେ ଜଲ୍ଦି ଭୋକ୍ ଲାଗେନି, କିନ୍ତୁ ଯେନ୍ ଦିନ ହେନ୍ତା ଟିକେ ୟୋଗା ଏକ୍ସରସାଇଜ କାଁ ଟିକେ ଯଦି ବହୁତ ଟାଇମ୍ କରିଦେମି, ଯଦି ସକାଲୁ ଉଠିଯିମି ବେଲେ ଟିକେ ମତେ ଜଲ୍ଦି ଭୋକ୍ ଲାଗିଯାଏସି। ହେଥିର୍ଲାଗି ଆଜି ମୁଇଁ କହେଲି କି ମାଙ୍କୁ ମୁଇଁ ଖାଇ ପକାଇଥିସି ଆଉ ନାସ୍ତା ତ, ତାପରେ ପଛେ ଫେର୍ ବିସର୍ ଖାଇଲା ବେଲେ ମତେ କିନି ମାନେ ସେ ଏସିଡିଟି ହେଇଯାଏସି କିନି ଟିକେ ଥି, ବେଲେ ହେଥିର୍ଲାଗି ବୋଲି ମୁଇଁ ଖାଇଦେସି। ନାଇଁ ହେଲେ ସେ ବଡ଼ ବାପା ଯଦି ଆଇଥିତେ ବେଲେ ଟିକେ ଲେଟ୍ ଥି ଖାଇଥିଲେ ହେଲେ ବନଥିତା। କିନ୍ତୁ ତାପରେ କିନି ଟିକେ ଲେଟ୍ କରଲେ ବୋଧେ, ମୁଇଁ ଲେଟ୍ରେ ଆସ୍ମି ବୋଲି କହେଲେ, ବେଲେ ହେଥିର୍ଲାଗି ବୋଲି ଇନ ମୁଇଁ ନାସ୍ତାକେ ଖାଇଦେଲି। ତାପରେ ହେନ୍ତା 11 ବଜେ ଆଡ଼େ ଆସ୍ଲେ ସେ ବଡ଼ ବାପା ଆଉ ବିସର୍ ଖାଇ ସାରିଦେଲି ମୁଇଁ ଆଉ ଇନ ତାପରେ ପଛେ ରନ୍ଧା ବଢ଼ା କଲୁ। ଆଜି ଇଟା କରିଥିନୁ ବାପାଙ୍କର୍ ଲାଗି ମିକ୍ସ ତରକାରୀ। ତାପରେ ଇନ ଆଲୁ ଭାଜିଥିଲି, ସବୁ କରି ସାରଲେ ଏଇଟା ଲାଷ୍ଟକେ କରିଥିଲୁ। ତାପରେ ଆଜି କରିଥିଲୁ କୁଲୁଥ୍ ଦାଏଲ୍। ଯେବେ ବି ଆସୁଛୁ ଆମେ କୁଲୁଥ୍ ଦାଏଲ୍ କରୁଛୁଁ, ଭଲ୍ ଲାଗ୍ସି ମତେ ବି, ସମକୁ ବି ଭଲ୍ ଲାଗ୍ସି। ଆଉ ବହୁତ୍ ଟଗଲି ଯାଇଥିଲା ନ ବର୍ଷା ମାସେ, କେନ ଖାଏବାର୍ ଲାଗି ମନ୍ ଲାଗ୍ସି, ସେଥିରେ ସାର୍ ଦଉଛୁଁ। ତାପରେ ଇନ ହେଇଥିଲା ବାପାଙ୍କର୍ ଲାଗି ରୁଟି। ହେନ୍ତେ ତ ସବୁ କାମ୍ ମାନ ସରି ଯାଇଥିଲା ନ, କିନ୍ତୁ ସେ ଭାଇ ବଡ଼ ବାପା ଯେନ୍ କହୁଥିଲି, ତାପରେ ଆସବାଟା ଲେଟ୍ କରଲେ, ମାନେ ପୁରା 11 ବଜେ ହେଇଗଲା। ମାନେ ସବୁ କରୁନ୍ କରୁନ୍ କରି ଧୀରେ ଧୀରେ କରି କଲେ, ତାପରେ ଟିକେ ହେତ୍କି ଜଲ୍ଦି କରି ନି ପାରନ୍ ତ, ବେଲେ ହେଥିର୍ ଲାଗି ଟିକେ ଲେଟ୍ ହେଇଗଲା। ଆଉ ଲେଟ୍ରେ ସବୁ ସରଲା, ମାନେ ଏଇ ଯେନ୍ ବିଷୟରେ ଗାଁ କାଟା, ଆଉ ତାପରେ ଲେଟ୍ରେ ରନ୍ଧା ବଢ଼ା କଲୁ ବେଲେ ଇଆଡ଼େ ବି ଟିକେ ଲେଟ୍ ହେଇଗଲା ନ। ଆଉ ବାପାଙ୍କର୍ ତ ଟାଇମ୍ ପୁରା ଫିକ୍ସଡ ହେ, ଯେନ୍ତା କରି ହଉ ସେ 12:30, 1 ବଜେ ଭିତରେ ଖାଇଦେବେ। 1 ତ ନାଇଁ, ଟିକେ ଲେଟ୍ ହେଇଯାଏସି, ତାମାନେ 12:30 ବଜେ ଯେନ୍ତା କରି ହଉ ଖାଇଦେସନ୍। ବେଲେ ଆଜି ଇଟା ବାପା ବୋଇଲେ ପଖାଲ୍ ଖାଇମି ବୋଲି, ବେଲେ ଦହି ଟିକେ ଆଉ ପଖାଲ୍ ସେ ତାକର୍ ସେ ଥିର୍ ନି ଦେଇନ, ଖାଲି ପାଏନ୍ ଟିକେ ଏନ୍ତା ମିଶେଇ ଦେଲେ ମା, ଏଇନା ଦହି ଆଉ ମିର୍ଚା ଖଣ୍ଡିଟା ଦେଇକିରି ବାପାକେ ଦେଇ ଦେଇଥିଲେ। ସବୁବେଲେ କେତେ ରୁଟି, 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 ରୁଟି ପୁରା ବିତ୍ ବିତା ଲାଗିଗଲାନ ବୋଲୁଥିଲେ ଇନ। ପଖାଳ ସିଝି ହେଇନି, ସିଝିଲା ବେଳକୁ ମା। ହଁ। ତ ତପୁଥିସି ନାହେଲେ କେତେ। ଆଜି ତିନିଟା ବି ରୁଟି ନି ଗଲା କେଁ? ନାଇଁ, ନାଇଁ, ରୁଟି ଆଜି ତିନିଟା ବି ନି ହେଲା କେଁ କହୁଛେଁ। ଟିକେ ରଖିଦିଅ ମା, ଟିକେ କିଚେନ୍ ନ। ଖରା ମାସ୍ ଆସ୍ଲା ଦିନୁ ଖାଲି ପଖାଲ୍ ପଖାଲ୍ ହେଇଯାଉଛୁ ନ। ଆମେ ବୋଲି ନାଇଁ, ମାନେ ମତେ ତ ଯାହା ଲାଗ୍ସି କି ସମସ୍ତେ ପଖାଲ୍ ଖାଉଥିବେ ବୋଲି। ରାତି ବି ଏତେ ଟେ ଗରମ୍ ଲାଗୁଛେ ଯେ ମାନେ ପଖାଲ୍ ନି ଖାଇଲେ ରହି ନି ହେବାର୍। ଭାତ୍ ଆଉ ଦାଏଲ୍ କେନ ମନ୍ ଲାଗ୍ସି ଏଛେନ୍। ଇ କୁଲୁଥ୍ ଦାଏଲ୍ଟା ବି ନି ରାନ୍ଧୁଁ ଯେ, ମାନେ ବହୁତ୍ ଦିନ ଆମେ ଥାଇନି ବେଲେ ମା ଏକ୍ଲା ମୋର୍ ଲାଗି କେତେ ରାନ୍ଧ୍ମି ବୋଲି। ଟିକେ ରାନ୍ଧ୍ଲେ ବି କେତ୍ନି ନି ଯାଏସି କେଁ, ସବୁ ସେ ବାଇଗଣ୍, ଟମାଟର୍, ସେମି କାଁ କାଣା ସବୁ ମିଶେଇ ମୁଶା କରି ଟିକେ ବି ଜଷ୍ଟ ରାନ୍ଧ୍ଲେ ହେଲେ ବହୁତ୍ ଟେ ହେଇଯାଏସି ବେଲେ ତାପରେ ବି ଖାଅନ୍ ନି କି ମୁଇଁ ବି ଇନ ଏକ୍ଲା ଲାଗି ରାନ୍ଧେନି। ହେଥିର୍ ଲାଗି ବୋଲି ଯେତେବେଲେ ସଭେ ପୁରା ମିଶୁ ସେ ଟାଇମ୍ ଥି ରାନ୍ଧସୁଁ। ଇନ ତାପରେ ସେଟା ଇଟା ମା କପଡ଼ା ସବୁ ଆନି ଦେଇଥିଲେ ଉପରୁ, ନି ଖାଇଥେ ଇନ ଟିକେ ଟାଇମ୍ ଥିଲା, ହେନ୍ତା ମାନେ 1:30 ବଜିଥିଲା ନ, ଟାଇମ୍ ତ ହେଇଯାଇଥିଲା ନ, କିନ୍ତୁ ମା ବି କହିଲେ ଟିକେ କାମ୍ କୁମା କାଁ କାଣା ଅଛି ସବୁ ସାରିଦଉଁ, ତାପରେ ଖାଏମା ବୋଲି ବେଲେ ସବୁ କପଡ଼ା ତାମାନେ ରଖୁଥିଲି। ଫ୍ୟାନ୍ ଚଲୁଛେ ଇନ, ଭଏସ୍ ଓଭର୍ ବି ମୁଇଁ ଦଉଛେଁ କି ନି ବେଲେ ହେଥିର୍ ଲାଗି ବୋଲି ଫ୍ୟାନ୍ ଚଲୁଛେ। ଗରମ୍ ଏତେ ଲାଗୁଛେ ଯେ ରହି ନି ହେବାର୍, ନାହେଲେ ଟିକେ ଫ୍ୟାନ୍ ନି ଚଲାଲେ ଭଏସ୍ ଓଭର୍ କଲେ କିନି ଟିକେ ମାନେ ନଏଜ୍ ନି ଆସେ ବ୍ୟାକ୍ ସାଇଡ଼୍ରେ, କିନ୍ତୁ ରହି ହେଲେ ସିନା ହେଥିର୍ ଲାଗି ଟିକେ ସିନା ବ୍ୟାକ୍ ସାଇଡ଼୍ରେ ସାଉଣ୍ଡ ଆସିପାରେ। ବାକି ମତେ ତ ଲାଗୁଛେ କି ମାନେ ଭଲ୍ ଶୁନଉଛେ, ଲାଉଡ୍ ଶୁନଉଛେ ବୋଲି। ଇଟା ପୁରା ସେ 2 ଦିନର୍ 3 ଦିନର୍ କପଡ଼ା ତ ସବୁ ଥିଲା ନ, ଆମର୍ ଘରକେ ବି ଯାଇଥିଲି ବେଲେ ଥର୍ ଥର୍ ପିନ୍ଧିକରି ଇନକେ ସେନକେ ପିନ୍ଧିକରି ଯାଇ ନି ହେସି ନ, ଗୁଟେ ଦୁଇଟା ତିନିଟା ଜାଗା ହେଇଗଲେ ତ ବହୁତ୍ କପଡ଼ା ତ ପୁରା ଗଦା ହେଇଯାଏସି ବେଲେ ସବୁ ନି କାଚିଥାଇ ନ। ଆଉ ସେ ସମ୍ବଲପୁରୀ ବି ମୁଇଁ ଯେଭେ ଆଏସି ଆନି ଆନସି, ସେନ କେତେ ମାନେ ଏନ୍ତା ହାଲକା ଫୁଲକା ତ କାଚି ହେଇଯାଏସି ଯେ, ଯେଭେ ଘରକେ ଆସବାର୍ ଥିସି ସେଥର ମୁଇଁ ଆନି ଆନସି, ମା ବି ବଲସନ୍ କି ଘରକେ ଆନି ଆନବୁ ବୋଲି, ବେଲେ ଇନ କପଡ଼ା ସବୁ କାଚି ପକାସି। ଆଉ ଫେର୍ ଯଦି ଯାଏସୁଁ ବେଲେ ଫେର୍ ନେଇ ଯାଏସୁଁ, ହେନ୍ତେ ବି ତ ପାଖା ପାଖା କରି ଆସୁଛୁଁ। ଲେଟ୍ ଲେଟ୍ରେ ଆଏତୁଁ ବେଲେ ହଁ ସେନ କାଚି ପକାମି ବଲତି ହେଲେ, ହେଥିର୍ ଲାଗି ଆନି ଆନସି ଇନକେ ଯେ ଇଜି ପଡ଼ିଯାଏସି ମତେ ବି। ଆଉ ହେନ୍ତେ ବି କେନ୍ ବିସର୍ଖିଆ କି କାଣା ଗୁଟେ ପଡ଼ଲେ ପୁରା କେତେ ସବୁ କପଡ଼ା ତ କଚା କଚି ନି ଲାଗ୍ସି କେଁ? ସବୁ ତ ହେନ୍ତା ଆଗରୁ ସଫା ହେଇକି ରଖଲା ହେଇଥିଲା ଯେ ତଥାପି ବି ଟିକେ ଟିକେ ଏନ୍ତା ରହିଯାଇଥିଲା ନ, ବେଲେ ସେ ସବୁ ଏନ୍ତା ସଫା କଲୁ ମା ସାଙ୍ଗେ, ମା ଧୁଇ ଧୁଆ ଦେଲେ ଆଉ ସବୁ ଚଉତିକିନା ରଖି ଦଉଥିଲି। ଜଲ୍ଦି ଜଲ୍ଦି ସବୁ ସରିଯାଉଛେ, ତାପରେ ଖାଏମା ବୋଇଲେ ମା। ଲେଟ୍ ବି ହେଇଥିଲା ନ, ଖରା ମାସ ଟିକେ ଯେନ୍ତା କରି ଭୋକ୍ ଲାଗ୍ସି, ମାନେ 2, 1:30, 2 ତ ବହୁତ୍ ଲେଟ୍ ଲାଗିଯାଏସି। ନାହେଲେ ହେଇଟା ପୁରା ଶୀତ୍ ମାସେ ନି ଖାଉଛୁଁ, ପୁରା 2, 2:30 ବି ହେଇଯାଏସି, ଭୋକ୍ ନି କରିଥେନ। ଖରା ମାସଟା ହିଁ ଏନ୍ତା ଟେ ଯେନ୍ତା କି ମାନେ ଜଲ୍ଦି ଜଲ୍ଦି ଭୋକ୍ ଲାଗ୍ସି, ହେଥିର୍ ଲାଗି ବୋଲି ସବୁ ଟିକେ ରଖା ରୁଖି କରିଦେଲି ମୁଇଁ। ଆଉ ତାପରେ ଫେର୍ ଗଲୁ ମା ଘର ସାଙ୍ଗେ ଖାନା ପିନା କଲୁ। ସୋ ଆଜିର ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ ଯଦି ଆଜିର ଭିଡିଓଟା ପସନ୍ଦ ଆସିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ ଆଉ ସେୟାର କରବାର୍ ନାଇଁ ଭୁଲବେ, ତାକି ବାକି ମାନେ ବି ଦେଖିପାରବେ। ଯେନ୍ ମାନେ ମୋର୍ ଚ୍ୟାନେଲ୍ କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍ କେ ହିଟ୍ କରିଦେବେ, ତାକି ଯେତ୍କି ବି ମୋର୍ ନୂଆ ନୂଆ ଭିଡିଓ ମାନେ ଆସବା, ନୋଟିଫିକେସନ୍ ସବୁ ଆପଣମାନଙ୍କର ନିକେ ଆଗ ପହଞ୍ଚି ପାରବା। କମେଣ୍ଟ କରବେ କି ଆପଣମାନଙ୍କୁ ମୋର୍ ଭିଡିଓଟା କେନ୍ତା ଲାଗଲା ଯେ। ଦେଖା ହେମି ଫେର୍ ଆପଣମାନଙ୍କ ସାଙ୍ଗେ ନେକ୍ସଟ ଆଉ ଗୁଟେ ଭ୍ଲଗ୍ରେ। ରହିଲି, ଜୁହାର।